ତମର ଜୀବନରେ କେବେ ଏନ୍ତା ସୋୟାବିନ୍ ପାନି ଖାଇଥିଲ କେଁ? ଦେଖ ତ, ଏ ବାପରେ, ହଷ୍ଟେଲ ବି ଫେଲ୍ ମାରିଯିବା। ପାନି କେଁ ଯେ ପକାଲି ପରେ କହେବେ ହେଲା। ଦେଖ, ସବକେ ଗୁଟେ ପାଖେ କରୁଛେଁ, କେଁ ଯେ କି ଇନ ସେନ ସାମାନ ଥିଲେ ନା ମୋର୍ ମୁଡ୍ କାମ ନାଇଁ କରେ। ଷ୍ଟାର୍ଟ ହେଲା ଆମର ବନାବାଟା। ଦେଖ, ମୁଇଁ ଆଲୁକେ ଫୁଲେଇ ସାରଲି ନା, କାଣା ବୋଲସନ୍ ଯେ ଏଟା, ଛାଡ। ଦେଖ, ଇନ ସୋୟାବିନ୍ ବି ପକା ହଉଛି। କେତେ କଞ୍ଜୁସଟା ଭାବି ପାରୁଛୁ ତ, ୱାଟର ହିଟରରେ ଗରମ କରାହେସି, କେଁ ଯେ କି ଇଲେକ୍ଟ୍ରି ବିଲ୍ ଆମେ ନାଇଁ ଦଉଁ, ସେଥିର୍ ଲାଗି। ସବୁ କାଟାକାଟି ବି ସରଲା ନା। ଲେସୁନ ଦେଖ କେନ୍ତା କଞ୍ଜୁସରେ ଦିଆ ହଉଛି, କେଁ ଯେ କି ରେଟ୍ ତ ଜାନିଥିବ ତମମାନେ ନା, ସେଥିର୍ ଲାଗି। ଚାଲ ଟିକେ ତାକେ ବ୍ଲେଣ୍ଡ କରିଦେମା। ସୋୟାବିନ୍ ଯେତ୍କି ବେଲେ ଚିପୁଥିଲି ନା, ମତେ ଇଚ୍ଛା ହଉଥିଲା କି ଆମର ମୋର ଯେନ୍ ଦୁଇଟା ଅଛନ୍ ନା, ସେମାନଙ୍କର ମୁଡ୍ କେ ଏନ୍ତା ଚିପବାକେ ଇଚ୍ଛା ହଉଥିଲା, ଲେକିନ୍ ଛାଡ, ସେମାନେ ଭଲ ଲୋକେ, କାଣା କରାଯିବା। ଭାଜା ହଉଛେ ଏଇଟା ଦେଖ। ଲାଲ ଲାଲ ମୁଇଁ ନାଇଁ ଭାଜି ପାରେ ଜାନୁଛେଁ, ହେଲେ ବି ନା ଟିକେ ଫର୍ମାଲିଟି ଲାଗି ଭାଜି ଦେସି ଭାବଲି। ଆମର ପାୟଲ ମହାରାଣୀ ଜିରା ନି ଖାନ୍ ତ ଆମକେ ପକାବାର ଲାଗି ପଡଲା ସୋରଷ, ପକେଇଦେଲି ପିଆଜ, ସେଟାକେ ବି ପୁଡବା ତକ୍ ୱେଟ୍ କରବାକେ ପଡବା, ଲେକିନ୍ ମୁଇଁ ୱେଟ୍ ନାଇଁ କରି। ଦେଖ ମୋର ଆଇଡିଆ, ପାନି ବି ପକେଇଦେଲି ନା, ଆର୍ ମସଲା ବି ପକେଇଦେଲା, ଯେନ୍ତା କି ଜଲଦି ଜଲଦି ହବା, ହେଥିର୍ ଲାଗି। ଦେଖୁଛ ତ ମୋର ଆଇଡିଆ। ଏବେ ଯାହାକେ ମୁଇଁ ଗ୍ରାଇଣ୍ଡ କରିଥିଲି ତାହା ବି ପକେଇଦେଲି। ଇଟା ବି ଟିକେ ଲାଲ ହବା ତକ୍ ଜଗମା, କାଣା ଆଉ କର୍ମା, ଇଟା ତ ଜଗବାକେ ହିଁ ପଡବା। ତମେ ସୋୟାବିନ୍ ବନାଅ, ଭଜା ବନାଅ, ଯାହା ବି ବନାଅ, ଚିକେନ ମସଲା ତ ପକାବାଟା ପକ୍କା ଏ ଆମର। ଯେନ୍ କଷ୍ଟରେ ଆଲୁ ଟିକେ ସିଝେଇଥିଲି ସେଟାକେ ବି ଦେଇଦେଲି ନା, ଟିକେ ଟିକେ ଟାଣ ଥିଲା ତ ଦେଖାଯାଉ କାଣା ହେବା। ସୋୟାବିନ୍ ବି ଢାଲିଦେଲି ନା ହେଲା, ଆଉ ନି ଜଗି ହୁଏ ରେ ବୁଆ। ପାନିଆ ସୋୟାବିନ୍ ଖାଇବାର କାରଣ କହୁଛେଁ ହେଲା, ଇ ଦୁଇଟା ନା ରୋଟି ଖାଇମୁ ବୋଲିଥିଲେ, ଲେକିନ୍ ପରେ ଖାଇମୁ କହିଲେ ଭାତ, ତ ମୁଇଁ କଞ୍ଜୁସ କେଁ ଯେ ହେମୁ ବୋଲିକିନା ଦେଇଦେଲି ଯାକେ ଯେତେ ପାନି। ଛାଡ, କାଣା ଆଉ କରାଯିବା, ଦି ତ ଦେଲି ନା, ପାନିଆଟାକେ ଖାଇବାକେ ପଡଲା। ଆଉ ଖାଇଲି ଏଇଟା ମୁଇଁ ଭାତ ଆଉ ପାନିଆ ସୋୟାବିନ୍ ତରକାରୀ ହେଲା। ଦେଖ, ଭଲ୍ ଲେକିନ୍ ଦିଶୁଛେ।